ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ହେଇକିରି ଥିବେ। ଆମେ ସମସ୍ତେ ଭଲ୍ ହେଇକିରି ଅଛୁଁ। ମୋର୍ ଏ ନୂଆ ଭିଡ଼ିଓରେ ଆପଣ ସମସ୍ତଙ୍କେ ମୋର୍ ସ୍ୱାଗତ। ଭିଡ଼ିଓଟା ଟିକେ ଏଣ୍ଡ ତକ୍ ଦେଖବେ, ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। ପଇସା ନାଇଁ ଲାଗେ, ଫ୍ରିରେ ହେଇଯାଏସି। ଫ୍ରେଣ୍ଡସ୍, ମୁଇଁ ଆଜି ଅଛେଁ ରୋହେଲ୍ ବାରି। ଦେଖୁନ୍, ରୋହେଲ୍ କେତେ ସୁନ୍ଦର ହେଇଛେ। ଏ ବଜା। ବେବିଟା ତାର ପେଁ ଖାଲି ବଜଉଛେ। ଏଟା ପଲେଇ ଆସଲେ ପଡ଼ିଆକେ ତାଙ୍କର୍। ଦୁଆରଟା ନିକେ ତାଙ୍କର୍ ପଡ଼ିଆ ହେ। ଏଟା ତାର୍ ମାମୁଁ ଦିନେଶ। ଏଟା ତାର୍ ମାଉସୀ ଦୀପା। ଖେଲବେ ଫୁଟବଲ୍। ତାର୍ ମାମୁଁ ଆଉ ତାର୍ ମାଉସୀ ସାଙ୍ଗେ ବହୁତ ଖେଲସି ଦେଖୁନ୍। ସବୁବେଲେ ଖୋଜୁଥିସି ତାର୍ ମାମୁଁକେ ବି। ଛୁଆମାନେ କିନି ଛୁଆମାନଙ୍କର୍ ସାଙ୍ଗେ ହିଁ ଖେଲବାର୍ ଲାଗି ପସନ୍ଦ କରସନ୍। ଇଏ ବହୁତ ଖୁସି ତାର୍ ମାମୁଁକେ ଆଉ ତାର୍ ମାଉସୀକେ ଖେଲବାର୍ ଲାଗି। ଦେଖୁନ୍ ତ, କେତେ ଟାଇମ୍ ହେଲାନ ଏନେ ଖେଲୁଛେ ତାକର୍ ସାଙ୍ଗେ, ଟିକେ ବି କାନ୍ଦବାର୍ ନି। ବଡ଼ମାନକର୍ ସାଙ୍ଗେ ନିକେ ଏତେ ଦେରି ନି ରହେ। ଟିକେ ବି ନି କାନ୍ଦେ, ଖାଲି ଖେଲୁଥିସି ନ। ତାର୍ ମାମୁଁ ଖେଲୁଛେ ବଲ୍ ହେଲେ ସେ ଦେଖୁଛେ ଖାଲି ଇଆଡ଼େ ସିଆଡ଼େ। ଗାଁରେ ନିକେ ବେଶୀ ଖେଲନା ନି ମିଲେ, ତ ତାର୍ ବେଶୀ ଖେଲନା ନିନ, ଖାଲି ଡଲ୍ କେତେଟା ଅଛେ ଆଉ ଇ ବଲ୍ଟା ଅଛେ, ଆଉ ଗୁଟେ ଛୋଟ୍ ବଲ୍ଟା ଅଛେ, ହେଥିରେ ନ ଖେଲୁଛେ। ଆଉ ଯେନ୍ ପେଁ ବଜଉଥିଲା ନିକେ, ଆଜି ଆନିଥିଲା ଗୁଟେ ଫେରିବାଲା ଯେ, ସେଟା ଆମେ ଘିନିଥିଲୁ। କିଛି ନି ଥାଇ, ଖାଲି ଗାଡ଼ି ଆଉ ସେ ପେଁ ଖାଲିଟା ଥିଲା। ଥିତା ବେଲେ ଆଉ ଗୁଟେ ଦୁଇଟା କାଣା କିନି ଦେଇଥିତି। ଯେନ୍ଟା ନୂଆ ଦେଖଲେ ନିକେ ବହୁତ ଖେଲସି। ଆଉ ପୁରୁଣାଗୁରା ଆଉ ନି ଖେଲେନ। କେତେ ଦିନ ଖେଲବା, ଫେର୍ ଛାଡ଼ି ଦେଇତା, ଫେର୍ ଯଦି ଭୁଲି ଗଲେ ଫେର୍ ଆଉ ଥରେ ନୂଆ କେତେ ଦିନ ପରେ ଫେର୍ ଦେଖଲା ହେଲେ ଫେର୍ ଖେଲସି। ଆଉ ଏଇଟା ଟିକେ ମୁଇଁ ସେ ପିଜୁଲି ଗଛ୍ ତଲଟା ଟିକେ ଅସନା ହେଇଥିଲା ତ ସଫା କରିଦଉଛେଁ। ବେବି ଲାଗି ସଫାସଫି ବି କରି ନି ପାରବାର୍। ଯେନେ ପଡ଼ିଛେ ପଡ଼ିଛେ ନ। ତାର୍ ପଛେ ପଛେ ସବୁବେଲେ ଲୋକ୍ ଦରକାର୍, ମାନେ ସବୁବେଲେ ଦେଖବାର୍ ଲାଗି ପଡ଼୍ସି। ନୂଆ ନୂଆ ଚାଲୁଛେ ତ କେତେବେଲେ ପଡ଼ିଯିବା କାଁ ହେବା ବୋଲି ଡର୍ ଲାଗ୍ସି। ଆଉ ନିକେଁ ସବୁଆଡ଼େ ସିମେଣ୍ଟ ଅଛେ, ପଡ଼ିଗଲେ ବୋଲି ଡରି ଯାଏସିଁ। ଏତ୍କି ନ ଦିନ ସାରା ତ ଚାଲିଛେ ନ ତାର୍, ସେ ତ ଚାଲିଥିବା ଚାଲିଥିବା, ଦିନରେ ଥରେ ଖାଲି ଶୁଏସି, ଆଉ ବାକି ଟାଇମ୍ରେ ନି ଶୁଏ। ଭିଡିଓ ବେଶୀ ନି ବନେଇ ଆଜି, ଖାଲି ଇଟା ନ। ମାମା ଉପରେ ଚଢ଼ିକି ଏଇଟା କେନ୍ତା କାନ୍ଦୁଛେ ଦେଖୁନ୍। ବଲଟା ଉପରେ ରହିଗଲା ତ ସେ ଉପରେ ଚଢ଼ିଛେ ଆଜବେଷ୍ଟର ଉପରେ। ଫ୍ରେଣ୍ଡସ୍, ଇଟା ଥିଲା ଆଜିର ଭିଡିଓ। ଫିର୍ ଦେଖା ହେମା ନେକ୍ସଟ ଭିଡିଓରେ। ବାଏ ବାଏ।